ଆଜି ଗୁରୁବାର ପରା ଦିନେ ଦେଖୁନ୍, ସକାଲୁ ସକାଲୁ ମାନେ ସେ ନ୍ୟୁଜ୍‌ଟା ଆସ୍ବା ବୋଲିକିରି ମୁଇଁ ନାଇଁ ଜାନିଥାଇ। ଆଉ ଇଟା ଅନ୍ଧାର୍ ହେଇଯାଇଥିଲା ନ, ଅନ୍ଧାରୁ ଲାଷ୍ଟ ପାଳି ଗୁରୁବାର ଥିଲା, ହେଲେ ଆମର୍‌ଟା ମନା କରିଥିଲେ କି ଯେହେତୁ କୁନୁ ବଚ୍ଚାଟେ ଆସିଛେ ଘରେ ବୋଲିକିରି ପୂଜା ପାଠ୍ କରବାର୍ ଲାଗି ମନା କରିଥିଲେ, ନାଇଁ କରବ ବୋଲିକିରି। ବଏଲେ ମୁଇଁ ହଁ କହିଥିଲି। ବାକି ପୂଜା ପାଠ୍ କଲା ବେଲେ ସମସ୍ତଙ୍କର୍ ଆବାଜ୍ ଆଉଥିଲା, ବିଶ୍ୱାସ କରୁନ୍ ବିଲକୁଲ୍ ବି ଭଲ୍ ନାଇଁ ଲାଗୁଥାଏ। ଆଉ ମୁଇଁ ରେଡି ମାନେ ଗାଧେଇକିରି ଆସିଥିଲି, ବସିଥିଲି, ବହୁତ୍ ଟାଇମ୍ ତକ୍ ବସ୍ଲି। ବଏଲେ ମୁଇଁ ଭାବ୍ଲି କି ରେଡି ହେଇଯାଏସି ଟିକେ। ଆଉ ଆମର୍‌ଟା ଜାନିଛନ୍, ସକାଲୁ ଯାହା ଥରେ ରେଡି ହବ, ଆଉ ମତେ ତ ଟାଇମ୍ ମିଲଲେ ବି ମୁଇଁ ବେଲ୍ ବେଲେ ରେଡି ନାଇଁ ହେସି। କେନ୍କେ ଗଲାଟା ଅଲଗା କଥା ଏ, ବାକି ମତେ ବେଲ୍ ବେଲେ ଟାଇମ୍ ମିଲଲେ ବି ମୁଇଁ ରେଡି ନାଇଁ ହେସି। ଯାହା ସକାଲେ ଗାଧେଇକିରି ଆଏସି, ଟିକେ ରେଡି ହେସି, ତାପରେ ଆଉ ବିଲକୁଲ୍ ନାଇଁ। ଆଉ ମୁଇଁ ଦେଖୁନ୍ ଫ୍ରେଶ୍ ହେଇଗଲି। ମୁଇଁ ଏତ୍କି ବେଲ୍ ତକ୍ ବିଲକୁଲ୍ ବି ଜାନି ନାଇଁ କି ଆମ କୁନୁ ବଚ୍ଚାଟା ଖରାପ୍ ହେଇଗଲା ବୋଲିକିରି। ମତେ ଖରାବେଲ୍ ଟାଇମ୍‌ରେ କହିଲେ କି ମାନେ ବଚ୍ଚା ଖରାପ୍ ହେଇଯାଇଛେ ବୋଲିକିରି, ମୋ କାକି ଶାଶୁଟା ଫୋନ୍ କରିଥିଲେ। ଆଉ ବାପା ପଲେଇ ଯାଇଛନ୍ ଗାଁ ବଲେ ଆଉ ପୁରା ବେକାର୍ ଲାଗୁଛେ, କାଁ କର୍ମା। ବାକି ସେମାନେ ବି ବୁଲି ବୁଲିକିରି ଆସ୍ବେ, ବୁଲାବୁଲି କରିକି। ଏନ୍ତା ତ ଆମେ ଘରେ ରହିଯାଉଛୁ। ଆଉ ଦେଖୁନ୍, ମୁଁ ଫ୍ରେଶ୍ ହେଇଯାଉଛେ, ବାକି ବହୁତ୍ ଖରାପ୍ ଲାଗୁଛେ ୟାର୍। ତାଙ୍କ ମା'ଟା ଉପରେ ଭାବନ୍ ତ କେନ୍ତା ଲାଗୁଥିବା। ସେ ମେଡିକାଲ୍‌ରୁ ମେଡିକାଲ୍ ବୁଲଉଥିଲେ ସେ ଛୁଆଟାକେ, ଇଆଡ଼େ ସିଆଡ଼େ କରି ବୁଲଉଥିଲେ, ଲାଷ୍ଟରେ ସେ ଛୁଆଟା ହିଁ ଖରାପ୍ ହେଇଗଲା। ବଲେ ସେ ଜିନିଷଟା ଇହାଛିନ୍ ଭାବଲେ ବହୁତ୍ ଖରାପ୍ ଲାଗୁଛେ। ବାକି ଏତ୍କି ବେଲେ ମୁଇଁ ବିଲକୁଲ୍ ବି ନାଇଁ ଜାନିଥାଇ, ମତେ ବିଲକୁଲ୍ ଆଇଡ଼ିଆ ହିଁ ନାଇଁ ଥାଇ। ଆଉ ଇଟା ମୁଇଁ ଫାଇନାଲି ରେଡି ହେଇଯାଉଛେଁ। ଆଉ ସିରିୟସଲି ବହୁତ୍ ଖରାପ୍ ଲାଗୁଥିଲା। ଆଉ ଯେତ୍କି ଖରାପ୍ ଲାଗଲେ ତ କିଛି କରି ନାଇଁ ହୁଏ। ଆଉ ବାହାରେ ଦେଖୁନ୍, ଉଜାଲା ହେଇ ଆସ୍ଲାନ। ଆମେ ବସି ବସିକି ବିଲକୁଲ୍ ବୋର୍ ଲାଗୁଥିଲା, ବିଶ୍ୱାସ କରୁନ୍। ଆଉ ଯେତେ ଉଲୁଉଲି ସାଉଣ୍ଡ ଆସୁଥିଲା ନା, ପୁରା ଖରାପ୍ ଲାଗୁଥାଏ। ଆଉ ଚାଲୁନ୍ ଯିମା ରାନ୍ଧି। ତାର୍ ଆଗରୁ ଦେଖୁନ୍, ଏଇଟା କପଡ଼ା ଲତା କାଚି ଦେଇଥିଲେ, ଯେନ୍ଟା ପିନ୍ଧଲାଟା ମାନେ ସେଟାକେ ମୁଇଁ ଧୁଇବାର୍ ଲାଗି, ଧୁଇ ଦେଇଥିଲି, ସରି, ଶୁଖାବାର୍ ଲାଗି ଯାଇଥିଲି। ଆଉ ଇଟା ମୁଇଁ ରାନ୍ଧି ପଲେଇ ଯାଇଥିଲି। ଭଜାଟେ ଭାଜ୍ମି ଆଉ କାଣା କର୍ମି ବୋଲିକିରି ଭାବୁଥିଲି। ଫୁଲକୋବି ଭାଜ୍ମି କି କାଣା କର୍ମି ବୋଲେ ନାଇଁ ଭାବି ପାରଲି। ବୋଲେ ମୁଇଁ ସବୁ ତୁନ୍ ଶାଗ୍‌କେ ହିଁ ଧରିକି ପଲେଇ ଯାଇଥିଲି। ଦେଖୁନ୍, ଖରା କିଚେନ୍ ଭିତରେ ଢୁକୁଛେ, ଶାନ୍ତି ଲାଗୁଛେ। ଆଉ ଥଣ୍ଡା ଲାଗି ମୋର୍ ହାତ୍ ମାନେ କେନ୍ତା ହେଇଯାଇଛେ ଦେଖୁନ୍। ଆଉ ସେତ୍କି ଭିତରେ ଗୁରୁବାର୍ ଲାଗି ଦେଖୁନ୍, ମୁଇଁ ସବୁ ଧୁଆ ପୁଛା କରିଦେଇଥିଲି। ଗୁରୁବାର୍ ନାଇଁ କଲେ ହେଲେ କାଁ ହେଲା, ତାର୍ ସବୁ କିଛି ମୁଇଁ ମାନ୍ୟ ଧର୍ମ ସବୁ ଯାହା ଅଛେ ସବୁ କରିଛେଁ। ବାକି ପୂଜା ଟିକେ ଖାଲି ନାଇଁ କରି। ଆଉ ଏତ୍କି ଭିତରେ ଇମାନେ ଉଠିକିରି ଆସ୍ଲେ ଆଉ କହିଲେ କି, ମୁଇଁ ଫୁଲକୋବିଟା ଭଜା ଲାଗି କାଟୁଥିଲି, ହେଲେ ମନା କରିଦେଇଥିଲେ। କହିଲେ କି ଫୁଲକୋବି ତରକାରୀଟା କରିଦିଅ ଆଉ ବନ୍ଧାକୋବିଟା ଯେତେ ଅଛେ ତାକେ ଭାଜି ଦିଅ ଯେ ଆମେ ଆରାମସେ ନାସ୍ତା କରିଦେମା, ରୁଟି ଆଉ ବନ୍ଧାକୋବି ଭଜା ଖାଏମା, ଆଉ ଫୁଲକୋବି ତରକାରୀ କରିଦିଅ ଯେ ଖରାବେଲେ ଖାଇଦେମା ଆଉ ରାତି ଖାଇଦେମା ବୋଲିକିରି। ଆଉ ବାପା ନାଇଁ ଥିଲେ କିନି ଆମେ ଏନ୍ତା ହିଁ ଖାନା ହେସି। ଆମକୁ ତ ଏନ୍ତା ହିଁ ଡାଲି ପସନ୍ଦ ନାଇନ ବୋଲେ ଆମେ ଏନ୍ତା ହିଁ କମ୍ କମ୍ ଖାଏସୁଁ ସବୁ ଜିନିଷଟା। ବୋଲେ ଦେଖୁନ୍, ଆମର୍ କାମ୍ ତ ଚାଲ୍ଲା। ଆଉ ଥଣ୍ଡା, ଫୁଲକୋବି ବି ଥଣ୍ଡା, ଆଉ ମୋର୍ ହାତ୍ ବି ପୁରା ଥଣ୍ଡା ହେଇଯାଉଛେ। ବିଶ୍ୱାସ କରୁନ୍, ଏନ୍ତା ଥଣ୍ଡା ଲାଗୁଥାଏ ନା ଆଉ ନାଇଁ କହନ। ଆଉ ମୁଇଁ ଦୁଇ ଆଡ଼େ ଦେଖୁନ୍, ଆସିକିରି ମୁଇଁ ରନ୍ଧାଟା ମୋର୍ ବସେଇ ଦେଇଛେଁ। ଆଉ ଇଆଛିନି ଦେଖୁନ୍, ମୋର୍ ଶାଢ଼ୀ ପୁରା ଭେଲି ଗଲାନ। ଏନ୍ତା ହି ହେସି ମୋର୍ ସାଙ୍ଗେ, ଗୁଟେ ଆଡ଼େ ପିନ୍ଧିମି, ଗୁଟେ ଆଡ଼େ ହେଇଯାଇଛି। ଆଉ ଇଆଛିନି ଦେଖୁନ୍, ମତେ କାଣା ବସେଇଛେଁ ଖାଲି ଦେଖୁନ୍। ଆଉ ବସେଇଥିଲି ଫୁଲକୋବି, ଆଡ଼େ ରହିଲା ପତ୍ତା କୋବି। ଆଉ ଆମର୍ ଇ ଲାଇଟ୍ ଲାଗି ବୋଲିକିରି ହଲଦିଆ ଦୁଶୁଛେ ସବୁ। ଇ ଲାଇଟ୍ ଲାଗି ବୋଲିକିରି ଆମର୍ ସିଆଡ଼ୁ ଲାଇଟ୍ ଆଉଛେ, ଇଆଡ଼େ ଲାଇଟ୍ ଆଉଛେ ବୋଲି ସବୁ ହଲଦିଆ ହଲଦିଆ ଦୁଶୁଛେ। ଆମ ହଳଦୀ ଟିକେ ଡାଲି ଦେଇଛେଁ ବୋଲେ ତ ଆଉ ଦାନ ଉପରେ ଦକ୍ଷିଣା ଆଉ ନାଇଁ କନ। ମୁଇଁ ବସେଇଥିଲି, ମୁଇଁ ପତରକୋବି ନାଇଁ ବନଉଥିଲି, ବନ୍ଧାକୋବି ଆଉ ଫୁଲକୋବି ବନଉଥିଲି ବୋଲେ ଇ କହିଲେ କି ତରକାରୀ କରିଦେ, ଆଉ ମୁଇଁ ତ ଖାଏନି ଆଜି, ଖିଚଡ଼ିଟେ ବନେଇକିରି ଖରା ବେଲେ ଖାଇଦେମି। ଆଉ ଇଆଚିନି ବନ୍ଧାକୋବି ମାନେ ଭଜା କରିଦେମି ଆଉ ରୁଟି କରିଦେମି, ହେଇଯିବା। ଆଉ ଇଆଡ଼େ ଫୁଲକୋବି ତରକାରୀ ବସିଛେ, ଯାଉଛେ ମୁଇଁ ଅଟାଟା ଦଲି ଦେସି। କାମ୍ ଚାଲୁ ହେଇଗଲାନ। ଆଉ ଇଟା ଦେଖୁନ୍, ମୁଇଁ ଫିର୍ ଅଟା ଦଲି ପଲେଇ ଆଇଛେଁ, ଯେହେତୁ ଏତ୍କି କରୁ କରୁ ମୋର୍ 10 ବାଜି ଯାଇଥିଲା। ମୁଇଁ ସକାଲୁ ଦେଖୁନ୍ ଉଠିକିରି ଫ୍ରିରେ ବସିଥିଲି। ମୁଇଁ ଭାବିଥିଲି କି ଉପମା ଟିକେ କର୍ମି ବୋଲିକିରି, ବାକିରେ ଇମାନେ କହିଲେ କି ରୁଟି କରବୁ ବୋଲିକିରି, ବୋଲେ ମୁଇଁ କହିଲି ହଉ ଠିକ୍ ଅଛେ, ରୁଟି କରିଦେମା ବୋଲିକିରି। ଇଟା ଦେଖୁନ୍, ମୁଇଁ ବନଉଥିଲି। ଆଉ ଗୋଟେ ଆଡ଼େ ମୋର୍ ତରକାରୀ ଯେହେତୁ ହେଉଥିଲା ଆଉ ହେଇଯାଇଥିଲା, ସରି, ଆଉ ଇଆଡ଼େ ରୁଟିଟା ମୁଇଁ ସେକି ଦଉଛେଁ। ଆଉ ଫାଇନାଲି ଦେଖୁନ୍, ମୋର୍ ରୁଟି ଆଉ ଭଜା ହେଇଗଲା। ଆଉ ଇମାନେ ଖାଇସାରିଲେନ, ନିନି ତାର୍ ସସ୍ ସାଙ୍ଗେ ଖାଉଛେ ଆଉ ମୁଇଁ ନେଇଯାଇଛେ ଦୁଇଟା ରୁଟି। ଆମେ ପଲେଇ ଆସ୍ଲୁ। କେତେଟା ହେଇଛେ ଟାଇମ୍ କହେମି, ମାନେ 2କେ 10 ମିନିଟ୍ ବାକି ଅଛେ। ଆଉ ଖରାରେ ବସି ବସିକି ମରିଛୁଁ ଆଜି। ବାପା ତ ଘରେ ହେ ନାଇଁ, ଇଏ ପଲେଇଛନ୍ ବରଗଡ଼। ବଲେ ପୁରା ଆଉ ନାଇଁ କନ। ଆଉ ଗୁରୁବାରେ ଆଜି ଏନ୍ତା କିଛି ରାନ୍ଧବାର୍ ନାଇଁନ। ମୁଇଁ କହିଲି ଖିଚଡ଼ି ଭାତଟେ କରିଦେମି ଆଉ ଦହି ବୁନ୍ଦି କରିଦେମି, ଖାଇଦେମା ବୋଲେ ଯେ ଛୁଆମାନେ ତ ଦହି ବୁନ୍ଦିରେ ପୁରା ଫେଭରେଟ୍, ଆଉ ଉପର ସେ ଖିଚଡ଼ି ଭାତ ବି ଫେଭରେଟ୍। ବିନା ପିଆଜ ଲସୁନ ବାଲା କରିଦେମି, ଖୁସ୍ ହେଇଯିବେ ସେମାନେ, ଆଉ ମତେ ବି ଫେଭରେଟ୍। ଗୁଟେ ଟାଇମ୍ ଖାଇବ, ଶାନ୍ତିରେ ଖାଇବ, ଆଉ ସବଜି ଦରକାର ନା ପଡ଼େ, ଦହି ବୁନ୍ଦି ହେଇଗଲେ ହେଇଗଲା। ବୋଲେ ଚାଲୁନ୍ ଫିର୍ ମୁଇଁ ବନାସି। ଆଉ ଏଇଟା ସୋୟାବିନ୍ ଯେହେତୁ ପାଣିରେ ଦେଇ ଦେଇଥିଲି, ଆଉ ସୋୟାବିନ୍ ଜହ ଅଛେ, ଆପଣମାନେ କହିବେ, ଆମ ବାକି ସୋୟାବିନ୍ ଖାଇଦେଇଟା ମୁଇଁ। ଆଉ ସେଥିର୍ଲାଗି ମୁଇଁ, ନିନି, ସାନ ନିନି, ଆମେ ସମସ୍ତେ ସୋୟାବିନ୍ ଖାଏସୁଁ, ସେଥିର୍ଲାଗି ଜହ ହିଁ ଅଛେ, କମ୍ ନାଇଁନ। ଆଉ ଏତେ ବସ୍, ନହେଲେ ଭାତ୍ ଯେତ୍କି ନାଇଁ ଥାଏ, ସୋୟାବିନ୍ ସେତ୍କି ଥିବା। ଆଉ ନିନି ଦୁହିଟା ଯାକ ଇହାଛିନି ଗାଧେଇ ଯାଇଛନ୍। ମନ୍ ଇଚ୍ଛା, କିଏ କହେବା ଲୋକ୍ ନାଇଁନ, ନା ପାପା ଅଛନ୍ ନା ଦାଦା, ମନ୍ ଇଚ୍ଛା। ଆଉ ମତେ ଡରେଇ ଦଉଛନ୍, ମତେ କହୁଛନ୍ ହଁ ଯିମା, ହଁ ଯିମା ବୋଲି ବୋଲିକିରି ସେମାନେ ଥିଲେ। ଆଉ ଇହାଛିନି ଦେଖୁନ୍, ମୁଇଁ ଦେଖେଇ ଦଉଛେ। ଏଟା ଦହି ବୁନ୍ଦି କରବାର୍ ଲାଗି ଏଟା କରିଦେଇଥିଲି, ମିଶେଇ ଦେଲିନ, ଖାଲି ପରଝିମି ଆକେ, ପରଝି ଦେମି, ସରିଗଲା। ବାକି ସବୁ ତାର ହେଇଗଲାନ କମ୍ପ୍ଲିଟ୍। ଆଉ ଗରମ ଗରମ ଖାଇବା ଚକ୍କରରେ ବିଶ୍ୱାସ କରୁନ୍, ଏବେ ହେଲା, ଏବେ 2:40 ହେଇଗଲାନ, ଗରମ ଗରମ ଖାଇମୁ ବୋଲୁ ଦେଖିଲା ବେଲେ ଇହାଛିନି ହେଇଛେ। ଚାଲୁନ୍ ମୁଇଁ ବାଢ଼ିକିନା ଆସେ, ମତେ ପେଟ୍ ଜଲି ଗଲାନ, ବିଶ୍ୱାସ କରୁନ୍। ଆମର୍ ପଲାଉ ଭାତଟା କେନ୍ତା ଲାଗୁଛେ ଖାଲି ଆପଣମାନେ ଦେଖୁନ୍। ଇହାଛିନି ଦେଖୁନ୍, ପୁରା ସୁଖା ହେଇକି ବଢ଼ିଆ ହେଇଛେ। ବିଶ୍ୱାସ କରୁନ୍, ତା ବାସ୍ନା ବି ଏନ୍ତା ହି ଆଉଛେ, ବହୁତ ଟେଷ୍ଟି ହେଇଛେ, ବହୁତ ଭଲ୍ ଲାଗିଛେ। ଆଉ ସୋୟାବିନ୍ ପୁରା ଭର୍ତ୍ତି, ଉଫ୍, ଆମକେ ତ ଏନ୍ତା ଦରକାର ହେ। ଚାଲୁନ୍ ଜଲ୍ଦି ଜଲ୍ଦି ଖାଇଦେମା। ଆଉ ସେତ୍କି ବେଲେ ଦେଖୁନ୍, ମୁଇଁ କିଛି ଭିଡ଼ିଓ ନା ବନେଇନ, ଖାଇଲୁ ପିଇଲୁ ଆଉ ନା ମୁଇଁ ଜଷ୍ଟ ବାସନ ମାଜି ଯାଉଥିଲି ଆଉ ପାନ୍ ଗୁଟା ଧରିକି ଆଇଛନ୍ ବରଗଡ଼ରୁ। ଧରିକି ଆଇଲେ ବୋଲେ କହିଲେ ନିନି, ବଡ଼ ନିନିକେ କହିଲେ କି ତୋର୍ ମା ଲାଗି ପାନ୍ ଆନିଦେଇଛେଁ ବୋଲେ ଛୁଆ ଦୁଇଟା କହିଲେ ମୁଇଁ ବି ଖାଇମି, ମୁଇଁ ବି ଖାଇମି ବୋଲେ ମିଠା ପାନ୍। ବୋଲେ ଜଷ୍ଟ ବାସନ ମାଜୁଥିଲି ଆଉ ସେ କହିଲେ କି ମିଶେଇକି ଖୁଏଇଦେମି, ଆସ ସମସ୍ତଙ୍କୁ ବୋଲିକି। ବୋଲେ ମୁଇଁ ବାସନ ମଜା ଛାଡ଼ିକିରି, ବିଶ୍ୱାସ କରୁନ୍, ପଲେଇ ଆଇଲି। ଯେହେତୁ ବାପା ନାଇଁନ ବୋଲେ ଆଉ ଆମର ଆଉ ନାଇଁ କନ ଆଉ ମଜାମସ୍ତି ଓଭର ଲେଭେଲ୍ ବାଲା। ଚାରି ମାଇ ଛୁଆ ପୁରା ମାନେ ମଜାମସ୍ତି କରିକି ଆପନା ଟାଇମଟା ପୁରା ଆଉ ନାଇଁ କନ, ଛୁଆମାନକେ ଲାଗିକିରି ସେ ପୁରା ଥିଲେ। ତାଙ୍କର୍ ସାଙ୍ଗେ ସାଙ୍ଗେ ମୁଇଁ ନିନିକେ ଶୁଆମି ବୋଲି ଆଉ ଦେଲି ଶୁଇ। ତିନି ଲୁକ ତ ଶୁଇଲେ ଶୁଇଲେ, ସେ ଛୁଆ ସାଙ୍ଗେ ମୁଇଁ ବି ଶୁଇଦେଲି। ବୋଲେ 6:30, ମାନେ 6 ବାଜବାର୍ ଲାଗି 10 ମିନିଟ୍ ଥିଲା ଆଉ ଝୁମରା ଫାକ୍ଲା ବେଲେ ଦେଖିଲି ସବୁ ଅନ୍ଧାର ହେଇଯାଇଛେ। ମୁଇଁ କହିଲି, ଏ ଭାଇ, ଗୁରୁବାର ପରା ଦିନେ କାଣା ହେଇଗଲା ମୋର୍ନୁ ବୋଲିକିରି। ବିଶ୍ୱାସ କରୁନ୍, ଏନ୍ତା କାମ୍ କଲେ ଯେ ସେ ଶାଢ଼ୀ ଅଦା ଉଦା ଆଉ ସବୁ ବରବାଦ୍ ହେଇଗଲା। ହେଲେ 15 ମିନିଟ୍ ଭିତରେ ଯାଇକି ବାସନ ମଜାରୁ ନେଇକିରି ସବୁ କିଛି କରିଦେଇଛେ। ଆଉ ଇହାଛିନି ସବୁ କରିକିରି ବାସନ ମାଜଲେ, ଝାଡ଼ୁ ମାରଲେ, ବେଶୀ ତ ନା ମାରି ପାରଲେ, କାଁ କରି ଅନ୍ଧାର ହେଇଯାଇଥିଲା। ଆଉ ଇହାଛିନି ଦେଖୁନ୍, ପଢ଼ବାର୍ ଲାଗି ସବୁ ଅନା ହେଇଛେ। ଆଉ ତାଙ୍କର୍ କାମ୍ ଖାଲି ଦେଖୁନ୍। ସେ ଦୁହିଟା ବସିକିରି କାଣା ଖାଉଛ ଟିକେ ଦେଖା ତ। କାଣା ତୁଇ ଦହି ବୁନ୍ଦି ଖାଇବୁ ରାତିରେ? ସେ ତ ସେ ବସେଇଛୁ ଯେ ସେ ଯାଦୁ ମେତାର ଦୁସୁଛୁ। ସେ ଯାଦୁ କେନ୍ତା ବସଲେ କେନ୍ତା ମାନେ ଏଇଟା ହେସି, ସେନ୍ତା ଯାଦୁ ମେତାର ଦୁସୁଛୁ। ପଛଆଡ଼ୁ ଯାଦୁ ମେତାର ଥାଇ ଦେ, ତାକେ ଢାପି ଦେ। ଆଉ ସେ ତାର୍ ଚଲେଇଛେ ତାଙ୍କର୍ ଖାନା ପିନା ଦେଖୁନ୍। ଆଉ ନିନି ଆନଲା ବହି ପତର୍ ସବୁ ରଖିଦେଇଛେ। ମୁଇଁ ବି ମୋର୍ ମୋବାଇଲ୍ ଚାର୍ଜ ନାଇଁ ଦେଇଛେ, ଆନିକି ରଖିଛେଁ। ଆଉ ତିନିଟା ମଣିଷ ବସିଛୁଁ, ଦେଖୁନ୍ ତିନିଟା ପାନି ବୋତଲ୍, ତିନିଟା ପାନି ବୋତଲ୍। ଆଉ ସେ ଯାଦୁ ପାଖେ ଅଛେ ଦେଖୁନ୍ ଗୁଟେ ପାନି ବୋତଲ୍। ମାନେ ପାନିର ଏତ୍କି ଭୁକା ଏ ଆମେ। ଆଉ ଚାଲୁନ୍, ଜଷ୍ଟ ମାନେ ଏନ୍ତା ଥକାବଟ୍ ଲାଗୁଛେ ନା, ଖରା ବେଲେ ଶୁଇବାର୍ ନାଇଁ। ଶୁଇଦେଲା ମାନେ ଏଇ ହାଲତ ଖରାପ୍। ମୁଇଁ ସେଥିର୍ଲାଗି ଶୁଏ ନାଇଁ ପ୍ରାୟ ଟାଇମ୍। ଆଉ ଆମ ବେଲୁନ୍ଟା କେତେ ବଢ଼ିଆ ଲାଗୁଛେ ଦେଖୁନ୍। ମୁଇଁ ଖୁଲବାର୍ ନାଇଁ, ଏତ୍କି ମେହନତ୍ କରି ବନେଇଛେଁ ୟାର୍, ସତେ ମାନେ ଅଟୋମେଟିକ୍ ଫାଟି ଯାଉଛେ। ଦେଖୁନ୍ କେତେଟା ଏଇଟା ମାନେ ଥିଲା, ଫାଟି ଯାଉଛେ। ଆଉ ସୂତାରେ ଦେଖୁନ୍, ମୁଇଁ କେନ୍ତା ସୂତାରେ ବାନ୍ଧିଥିଲି, ଯେତ୍କି ଅଠାରେ ଲଟକାଲି ବି ନି, ଖୁଲିକିରି ପଡ଼ି ଯାଉଥାଏ, ଢୋ ଢୋ କରି ଫାଟୁଥାଏ। ଦେଖୁନ୍, ଏଇଟା ମାନେ ସୂତା ମାନେ ଦେଖୁନ୍, ଉପରେ ବି ମୁଇଁ ସୂତାରେ ଝୁଲେଇ ଦେଇଛେଁ। ଆଉ ଫଟୋରେ ନାଇଁ ଆଉଥିଲା, ଫଟୋରେ ବିଲକୁଲ୍ ନାଇଁ ହଉଥିଲା। ଦେଖଲି ଫଟୋ କାଢ଼ିକିରି, ମୋର୍ ଦିଅର୍ ଦେଖଲେ କି ନାଇଁ, ଫଟୋରେ ଜନା ନାଇଁ ପଡ଼ବାର୍, ଭାବି ବୋଲଲେ ବୋଲେ ଦେଲୁ ବାନ୍ଧି, ବାନ୍ଧି ଦେଲୁ। ଆଉ ବାପା ନା ଆଉ ଦେଖୁନ୍, ନିନିର ବର୍ଥଡେ କେକ୍ ଥିଲା ବୋଲେ ସେ ଚକୋଲେଟ୍ ବି ଆନିକିରି ସେ ଭିତରେ କେନ୍ତା ଷ୍ଟାଇଲ୍ ସେ ଦେଇଛେ। ଦେଖୁନ୍, ମୋବାଇଲରେ ଦେଖଲା ଆଉ ଧରି ଆନିକିରି ଏନ୍ତା ଷ୍ଟାଇଲରେ ଦେଇଛେ। ଆଉ ମତେ ଦେଖୁନ୍ ଆନିକିରି ଦେଇଛେ। ଫ୍ରିଜରେ ରଖିଥିଲି ବୋଲେ ଆନଲା ଆଉ ଦୁଇଟା ସେ ଚକୋଲେଟ୍ ଖାଇବା ଚକ୍କରରେ ଏନ୍ତା ତ ଖାଇ ନାଇଁ ପାରେ ବୋଲେ ସେନୁ ଷ୍ଟାଇଲ୍ କରିକି ଆନଲା। ଆଉ ମୋର୍ ପାପି ଛୁଆମାନେ ନା ଆନଲେ ମୁଢ଼ି ଖୁରିଏ ବନେଇ ଆଉ ମତେ ପଚରାଲେ କି ଖାଇବ ବୋଲିକିରି ବୋଲେ ମୁଇଁ ମନା କରିଦେଲି କି ନାଇଁ ଖାଏ। ଲେକିନ୍ ଦେଖୁନ୍, ଦୁହିଟା ମାନେ ଖାଉଛନ୍, ହେଲେ ମମି ଥରେ ହେଲେ ଖୋ ବୋଲିକିରି ନା ଭାବବାର୍। ମାନେ ଏନ୍ତା ଖାଉଛନ୍ ଦୁହିଟା ଯାକ ବସିକିରି। ମାନେ ମୁଇଁ କହିଲି ଯେ ହସା ଲାଗୁଛେ, କାଁ କର୍ମା। ଦେଖୁନ୍ କେନ୍ତା ଖାଉଛନ୍, ଚିଡ଼େଇ ଚିଡ଼େଇକିରି ଖାଉଛନ୍। ଥରେ ଏଟଲିଷ୍ଟ ଥରେ କହିଦେଇତେ କି ମମି ନିଅ ଖାଇଦିଅ ବୋଲିକିରି। ଆଉ ମୁଇଁ କହିଲେ ଯେ ମୁଇଁ ଜାଣିନଥିଲି, ମୁଇଁ କହିଲେ ଯାଇକିରି ଆନିଦେବା ବୋଲିକିରି। ବା ଦେଖୁନ୍, କହିଲି ଯେ ଆନି ଦେଇଛି। ଆଉ ଫାଇନାଲି ଆସିନି ମୁଇଁ ପଲେଇ ଆଇଛେ ଅଟା ଚିଟକି। ବିଶ୍ୱାସ କର, 9 ବାଜିଗଲାନ। ବାପା ନାଇଁ ଥିଲେ ଆମର୍ ଖାନା ପିନାର କିଛି ଠିକିନା ନାଇଁ ଥିସି, କିଛି କିଛି ନାଇଁ ଥିସି। କିଏ ଖାଉଛେ 10 ବଜେ, କିଏ ଖାଉଛେ 9 ବଜେ, ଏନ୍ତା ହେଇଥିସି। ଆଉ ଇଆଛିନି ପଢ଼େଇକିରି, ଜଷ୍ଟ ପାଠ ପଢ଼େଇକିରି ଆସ୍ଲି, ଯେହେତୁ ଅଟା ଚିଟକିଲା ବେଲେ ମତେ 9 ବାଜିଗଲା। ଆଉ ହଁ, ଆଜି ପାଣି ଆସ୍ଲା କି ନାଇଁ ଯେ ଆକ୍ଚୁଆଲି ମୁଇଁ ଜାନି ବି ନାଇଁ ପାରଲି କେତେବେଲେ ଛାଡ଼ଲା ଆଉ କେତେବେଲେ ବନ୍ଦ କଲା। ଛୁଆମାନକେ ସିଆଡ଼େ ପଢ଼ାଲା ଭିତରେ ଇଆଡ଼େ ପାନିଟା ଗୋଲ୍ ହେଇଗଲା। ଆଉ ନିନି ସିଆଡ଼େ ତାର୍ ରଡ଼ା କିଲା ଚାଲୁ କରିଛେ। ଚାଲନ୍ ମୁଇଁ ବେଲି ଦେସି ଆଉ ଟିକେ ହିଁ ବନାମି ଜଷ୍ଟ, ଛୁଆମାନେ ବି ଠିକ୍ ସେ ଖାଇବାର୍ ନାଇଁ। ଆଉ କହିଲି ପରା, ବାପା ପଲେଇଗଲା ମାନେ ଆମର୍ ରନ୍ଧାବଢ଼ା ପୁରା ଅଧା 50% ବନ୍ଦ। କାଁ କରି ଆମେ ଡାଲି ନାଇଁ ଖାଏସୁଁ, ଆମକେ ପସନ୍ଦ ନାଇଁ। ବାପାର୍ ଲାଗି ବନା ହେସି ମିନ୍ସ ଆମେ ଖାଏସୁଁ, ନହେଲେ ଖାଉଁ ନାଇଁ। ଆଉ ତରକାରୀ ଗୁଟେ ବନେଇ ଦେଇଛେ, ଫୁଲକୋବି ତରକାରୀ ସକାଲେ ବନା ହେଇଥିଲା, ସେଟା ଏବେ ବି ଚଲିଯିବା। ଆଉ ତାପରେ ଆଉ ଚାଲୁନ୍, ମୁଇଁ ବନେଇ ଦେସି, ନହେଲେ ଫିର୍ ଲେଟ୍ ହେଇଯିବା। ଇଟା ମାନକେ ଖୁଆଇଦେଲେ ମୋର୍ ଟେନସନ୍ ଯିବା। ଆଉ କାମ୍ ବହୁତ ଅଛି, ବିଶ୍ୱାସ କରୁନ୍, ଏତ୍କି ବେଲେ ତ କାମ୍ ବହୁତ ଅଛେ। ନିଜେ କେତେ କରବ? ରୁଟି ବନାସି, ତାପରେ କାମ୍ ଆପଣମାନକେ ଜରୁର ଦେଖାମି କାଣା ଅଛେ ଯେ। ଆଉ ଇଆଛିନି ଦେଖୁନ୍, ମୋର୍ ବାସନ୍ ସବୁ ପଡ଼ିଥିଲା ବାହାରେ, ଯେନ୍ଟା କି ଲଗାବାର୍ ଥିଲା। ପୁରା ଗୁଟେ ଡାଲିଆ ହେଇକିରି ବାହାରେ ବି ସବୁ ଥିଲା ବୋଲେ ମୁଇଁ ଭାବଲି କି ଲଗେଇ ଦେସି ବାସନ୍ ପହିଲା, ତାପରେ ଯାଇକିରି ବାସନ୍ ମାଜି ଯିମି। ବାସନ୍ଟା ଲଗାବାର୍ ବହୁତ ଟେନସନ୍ ଏ, କିଚେନ୍ ଭିତରେ ଅଧା, ଫିର୍ ବାହାରେ ଅଧା। ଆଗରୁ ଷ୍ଟାଣ୍ଡଟା କିଚେନ୍ ଭିତରେ ଥିଲା, ଲେକିନ୍ କାଁ କର୍ମା, ଦୁଇଥର ଯାକ ମୋର୍ ଉପରେ ପଡ଼ିଗଲା। ତଲେ ଅଟା ଚିଟକିଥିଲି ଥରେ ପଡ଼ିଥିଲା, ଆଉ ଥରେ ବେଲୁଥିଲି ବୋଲେ ମୋର୍ ଉପରେ ପଡ଼ିଯାଇଥିଲା। ସେଥିର୍ଲାଗି ଆମେ କିଚେନ୍ରୁ ବାହାର୍ କରିକି ତାକେ ପୁରା ଡାଇନିଂ ଏରିଆରେ ଲଗେଇ ଦେଇଥିଲୁ। ସେଥିର୍ଲାଗି ସିଆଡ଼େ ହିଁ ଲଗେଇ ଦେଇଛୁ, ଇଆଡ଼େ ନାଇଁନ। ସେଥିର୍ଲାଗି ଅଧା ଅଧା ବାସନ୍ ଇଆଡ଼େ, ଅଧା ବାସନ୍ ସିଆଡ଼େ କରିକିରି କରୁଛୁ। ଆଉ କାଁ କର୍ମା, ଘରର୍ ଆଡଜଷ୍ଟ ତ କରବାର୍ ପଡ଼ବା। ଆଉ ରୁଟି କରିକି ଦେଖ, ମୁଇଁ ଖାଇକି ବି ପଲେଇ ଆସିଲିନ। ବାକି ଥଣ୍ଡା ଯେନ୍ତା ଲାଗୁଛେ ଯେ ବିଶ୍ୱାସ କରୁନ୍, ପାଣିକେ ଛୁଇଁବାର୍ ଲାଗି ମନ୍ ନାଇଁ ଲାଗବାର୍, ଏତ୍କି ଥଣ୍ଡା ଲାଗୁଛେ। ଆଉ ଏତ୍କି ସାରା ବାସନ୍ ଦେଖୁନ୍, ଇନ ବି ଭର୍ତ୍ତି ହେଇଛେ। ୱାସିଂ ମେସିନ୍ ଉପରେ ବି ରଖିଦେଇଛେ, ଯେନ୍ଟାକି ମୁଇଁ ରଖେ ନୁହେଁ। ଯାଉଛେ ପହିଲା ଇଟାକେ ରଖ୍ମି, 10:30 ହେଲାନ, ନହେଲେ ଆଇଲେ ଫିର୍ ଇଟା ଏତ୍କି ପଡ଼ିଥିବା ବୋଲେ ଯିଏ ହେଲେ ବି କହେବା। ମାନେ ଫିର୍ ନାଇଁ ରଖିକେ ରଖିଦିଅ, ଖାଲି କରିଦିଅ ବୋଲବେ। ସେ ଆଚ୍ଛା ମୁଇଁ ନିଜେ କରିକି ଖାଲି କରିଦେମି। ଆଉ ସିଆଡ଼େ ଖାଲି କାମ୍ ଦେଖଉଛେ ଆପଣମାନଙ୍କୁ, ଚାଲୁନ୍। ଆଉ ଏଟା ଧୁଇବା କପଡ଼ା, ଯେହେତୁ ମୁଇଁ ଶାଢ଼ୀ ପିନ୍ଧିଥିଲି, ଖୁଲି ଦେଇଛେଁ ଉଦା ହେଲା ବୋଲିକିରି। ଆଉ ମୋର୍ ଲାଗି ପାନ୍ ଧରିକି ଆଇଥିଲେ ବୋଲେ ତାଙ୍କ ସାର୍ଟରେ ପୁରା ଦାଗ୍ ଲାଗିଯାଇଛେ। ଆଉ ଇଟା ଦେଖୁନ୍, ଏନ୍ତା ହେଇଯାଇଛେ। ତାଙ୍କ ପକେଟ୍ରେ ଧରିକି ଆଇଥିଲେ ବୋଲେ ପକେଟ୍ ତଲେ ଏନ୍ତା ପୁରା ଅଠା ଅଠା ହେଇଯାଇଛେ ବୋଲେ ମୁଇଁ କହିଲି ଖୋଲିଦିଅ। ଆଉ ଇଆଡ଼େ ବଡ଼୍ ନିନି ତାର୍ ଟିଭି ଦେଖା ଚାଲିଛେ। ଆଉ ଇତାକେ ଦେଖ, ଖଟେ ବସିକିରି ଖାଉଛେ। ଯେତ୍କି ଥଣ୍ଡା ଲାଗୁଛେ ଯେ କାଣା ହେଲେ ତଲେ ବସିକିରି ଖାଇବା। ସେଥିର୍ଲାଗି କିଛି ନାଇଁ କହି ତାକେ, ତାର୍ ମୋବାଇଲ୍ ଦେଖି ସେ ତ ଖାଉଛେ। ଆଉ ମୋର୍ ମେନ୍ ହେଲା କାମ୍ ଦେଖୁନ୍, ବେଡସିଟ୍ ମାନେ କଚା ହେଇଥିଲା ବୋଲେ ସବୁ ସିଆଡ଼େ ରଖା ହେଇଛେ, ନୁହେଁ ରଖା ହୁଏ। ଆଉ ଯେହେତୁ ଆମ ଘରେ ମାରା ହେଇଛେ ବୋଲେ ଇଟା ଗଡରେଜରେ ରଖବା କପଡ଼ା ମାନେ ଇଟା ନୁହେଁ ରଖା ହୁଏ। ଇନ ଅଛେ, ଯେନ୍ଟାକି ଖାଲି କରିକି ରଖା ହେବା। ଇନ ଆମର୍ ଶାଢ଼ୀ ମାନେ ବି ଅଛେ, ସବୁ ପଡ଼ିଛେ ଇଆଡ଼େ ସିଆଡ଼େ ହେଇକି। ଇତାରନୁ ଅଧା କପଡ଼ା ପୁରା ଗଡରେଜରେ ଯିବା। ଆଉ କାଁ କର୍ମା, ଏ ସବୁ ଅଛେ। ଚାଲୁନ୍, ବାସନଟା ଲଗେଇ ଦେସି, ଆଉ ଆସିକିରି ଆପଣମାନଙ୍କ ସାଙ୍ଗେ ମିଶମି। କାଣା କାମ୍ କର୍ମି, ବହୁତ କାମ୍ ଅଛେ। ସେତ୍କି କପଡ଼ା ଲତା ଫିର୍ ଘିଚିକିରି ଫିର୍ ଠିକ୍ ସେ ରଖ୍ଲା ବେଲେ ବହୁତ ଟାଇମ୍ ଲାଗ୍ବା। ଫିଲହାଲ୍ ତ ମୁଇଁ ଯାଉଛେ ବାସନ ଲଗେଇଦେମି। ଆଉ ଏଟା ରାତି ଦେଖୁନ୍ 11:30 ବଜେ ଆସ୍ଲେ, ଆଉ 11, 11:30 ଏନ୍ତା ହେଇଥିଲା ଆସ୍ଲେ, ଆଉ ନିଆଁ ତାପୁଛନ୍। ବାକି କାଁ କର୍ମା, ଏନ୍ତା ଥଣ୍ଡା ଲାଗୁତା ଯେ ମୁଇଁ କହେଲି ହଁ, ତାପମା ବୋଲିକିରି ଅଧା ଘଣ୍ଟା ଉପରେ ଇନୁ ହିଁ ଆମେ ବସିଛୁଁ, 12 ବଜେ ତକ୍, 12, 12:30 ବଜେ ତକ୍ ବସିଛୁଁ। ଆଉ ଏଟା ଆମର୍ ନିଆଁ ତପା ଚାଲିଛେ। ବାକି ଏନ୍ତା ଥଣ୍ଡା ଲାଗୁଥାଏ ନା, ବିଶ୍ୱାସ କରୁନ୍, ଭଲ୍ ଲାଗୁଥାଏ। ନିଆଁ ଟିକେ ଲଗାଲେ ଯେ ବଢ଼ିଆ ଲାଗଲା, ମସ୍ତ ଲାଗୁଥାଏ। ଆଉ ନିନି ଇଆଡ଼େ ସିଆଡ଼େ ବୁଲୁଥାଏ ଯେ ତାକେ ଦେଖୁନ୍ ତାଙ୍କର୍ ଟୁପିଟା ହିଁ ପିନ୍ଧେଇ ଦେଲେ। ଆଉ ନିନି ତ ପୁରା ବାଲି ଖେଲୁଥାଏ, ଆଉ ସେତ୍କି ଭିତରେ ଆମର୍ ନିଆଁଟା ଲାଗିକିରି ସରି ବି ଗଲାନ। ବାକି କାଁ କର୍ମା, ଧୂଆଁ ଦେଖୁନ୍, ଖାଲି ମୋର୍ ଉପରେ ଧୂଆଁ। ଧୂଆଁଟା ମାନେ ଖୁଜି ଖୁଜି ଖାଲି ମୋର୍ ଉପରେ ଆଉଥିଲା। ଯେତ୍କି ଇଟା କଲେ ବି ଆଖି କାନ୍ ପୁରା ଜଲେଇ ଯାଉଥିଲାନ। ଟିକେ ବସିକିରି ଶାନ୍ତିରେ ନିଆଁ ତାପମି ବୋଲି ବି ନାଇଁ ହେବାର୍। ଆଉ ନିନିକେ ଦେଖୁନ୍, ବାଲି ସବୁ ଫିକା ଫୁକି କରିଦଉଛେ, ତାକେ ଟୁପି ପିନ୍ଧାଲେ ବି କିଛି କାମ୍ ନାଇଁ ଦେବା। ଆଉ ଇଆଛିନି ଦେଖୁନ୍, ଟେବୁଲଟା ଖାଲି ହଉଛି, ଆଉ ସେଇଟା ଅଛେ, ସେଇଟା ଥିବା, କାଁ କରି ସେଇଟା ଗଡରେଜର ସାମାନ, ସେଇଟା ଥିବା। ଆଉ ଏଇଟା ଖାଲି ହେଲା, ତାର୍ ସ୍କୁଲ ଡ୍ରେସ୍ ଅଛେ, ସକାଲୁ ସେ ପିନ୍ଧିକି ଯିବା। ଆଉ ଇଆଡ଼େ ଏନ୍ତା ହେଇଛେ ଯେନ୍ଟା କି ବେଶୀ କିଛି ହାତ୍ ଲଗେଇ ନି ମୁଇଁ, 1.5 ଘଣ୍ଟା 2 ଘଣ୍ଟା ଯାଏସି ସେଥିର୍ ଲାଗି। ଆଉ ନିନି ଇଆଡ଼େ ତାର୍ ବେଡ୍ ଝାଡ଼ିକି ସଫା କରିକି ସେ ମଶାରୀ ଲଗାବା, ତାର୍ ଡ୍ୟୁଟି ହେଲା ସେଇଆ। ଆଉ ଇତାର୍ ଡ୍ୟୁଟି ହେଲା ମୋବାଇଲ୍ ଦେଖବାର୍, ଆଉ କିଛି ନାଇଁ। ମୁଇଁ ଯାଉଛେ, ଅଧା ଇ କପଡ଼ା ଲତା ଯେନ୍ଟା ବାହାରେ ଦୁସୁଛି, ତାକେ ଟିକେ ସଫା କରିଦେମି। ଆଉ ହଁ, ଆମ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଲେ please like, share and subscribe ଜରୁର କରିଦେବେ। ଆଉ ଯଦି କିଛି ନାଇଁ କରବେ ବୋଲେ ଲାଇକ୍ଟେ ଜରୁର କରିଦେବେ, ମତେ ଭଲ୍ ଲାଗ୍ବା, ସେଥିର୍ଲାଗି ଲାଇକ୍ଟେ ଜରୁର କରବେ। ରହୁଛେଁ, ବାଏ ବାଏ, ଜୟ ମା ସମଲେଇ।